ପଚରାଲେ ଯେ ସାର୍, ଆମେ ତ ମ୍ୟାରେଜ୍ ହେବାର ପାଖାପାଖି ହେଇଗଲାନ, ଅଲରେଡ଼ି 3 ବରଷ ହେଇଗଲାନ, କିନ୍ତୁ ଆମର ସକ୍ସେସ୍ ନାଇଁ ହେଇପାରବାର। ତାପରେ 2 ନମ୍ବରରେ ଆଉ ଜଣେ ପେସେଣ୍ଟ ବି ମତେ ଆସିଥିଲେ, ସେମାନେ ଟିକେ ଦୁରିଆରୁ ଆସିଥିଲେ, ନବରଙ୍ଗପୁର ଭିତରୁ ଆସିଥିଲେ। ତ ସେ ବି ଆସିକି ପଚରାଲେ ଯେ ସାର୍, ଆମେ ତ ମ୍ୟାରେଜ୍ 5 ବର୍ଷ ହେଇଗଲାନ, ଆମର ବି ସକ୍ସେସ୍ ନାଇଁ ହେଇପାରବାର, କାଁ ହେଲେ ଯେ ଆମେ ଜାନି ନାଇଁ ପାରବାର। ଆଉ 3 ନମ୍ବର ପେସେଣ୍ଟ ଜଣେ ମତେ ଆସିଥିଲେ, ପାଖ ଆସିଥିଲେ ସୋହେଲାରୁ। ସେ ଆସିକି କହିଲେ, ସାର୍, ଆମେ ଜଷ୍ଟ ଏବେ ମ୍ୟାରେଜ୍ ହେଇଛୁ, 3 ମାସ ହେଇଛେ, ଆଉ ଆମେ ଏବେ ଛୁଆ ପିଲା କରବାର୍ ଲାଗି ପ୍ଲାନ୍ କରୁଥିନୁ, କିନ୍ତୁ ଛୁଆ ପିଲା କରବାର ଆଗରୁ କାଣା ଆମକୁ ଯାଞ୍ଚ କରବାକେ ପଡ଼ବା, ସେଟା ନାଇଁ ଜାନି। ଆମେ ଛୁଆ ପିଲା ମାନେ ବାପା ମା ହେବାର୍ ଲାଗି ଫିଟ୍ ଅଛୁ କି ନାଇଁ, ସେଟା ଜାନବାର୍ ଲାଗି ଚାହୁଁଛୁ, ସେଥିଲାଗି ଆସିଥିଲୁ ବୋଲିକିରି କହିଲେ। ତ ଏଇଟା ଯେନ୍ ଆମର ଡିଫରେଣ୍ଟ କେସେସ୍ ମାନେ ମୁଇଁ ଆପଣଙ୍କୁ କହିଲି, ତ ସେଟା ମୁଖ୍ୟ ଜିନିଷ ହଉଛି କେତେ ଜାଗାରେ ସେମାନେ ପ୍ରେଗନେନ୍ସି ଲାଗି ପ୍ଲାନ୍ କରୁଛନ୍, କାଣା କରବାର୍ କଥା ନାଇଁ ଜାନି। 2 ନମ୍ବରରେ କେତେ ଜଣଙ୍କର କନସିଭ୍ ନାଇଁ ହେଇପାରବା, ସେଟା ବି ନାଇଁ ଜାନି। ଆଉ ଥରେ ଗୋଟେ ମତେ ପେସେଣ୍ଟ କାଲି ଜଣେ ସେ ମତେ ଫୋନ୍ କରିଥିଲେ, ସେ ବଲାଙ୍ଗୀରରୁ। ସେ କହିଲେ, ସାର୍, ଯେ ଆମେ ଛୁଆ ପିଲା ଲାଗି ଚାହୁଁଛୁ ପ୍ଲାନ୍ କରବାର୍ ଲାଗି, କିନ୍ତୁ କାଣା କରାଯାଏସି, କାଣା କାଣା ଟେଷ୍ଟ କରାଯାଏସି, ଆମେ ନାଇଁ ଜାନି। ତ ଆମେ ଆସବାର୍ ଲାଗି ଚାହୁଁଛୁ, କିନ୍ତୁ ଆମକୁ କାଣା କାଣା ଟେଷ୍ଟ କରବାକେ ପଡ଼ବା ଯେ ଆମେ ସେଥିଲାଗି ରେଡ଼ି ହେଇକି ଯିମୁ ବୋଲିକି ମତେ ପଚାରିଲେ। ତ ସେଥିଲାଗି ଆମେ ଆଜି ସମସ୍ତଙ୍କୁ ଆୱାରନେସ୍ କରବାର୍ ଲାଗି ଚାହୁଁଛେ ଯେ ମତେ ଜାନବାକେ ପଡ଼ବା ଯେ ଆପଣଙ୍କର କେତେବେଲେ ଇନଫର୍ଟିଲିଟି ହେଇଛେ ବୋଲିକି ଜାନବେ। ଇନଫର୍ଟିଲିଟି ମାନେ ଆପଣଙ୍କର ଛୁଆ ପିଲା ରହିବାର ଅସୁବିଧା, ଯେନ୍ଟା ଇନଫର୍ଟିଲିଟି ରୋଗ ଅଛେ ବୋଲି କେନ୍ତି ଜଣା ପଡ଼ବା? ଯଦି ଆପଣ ମ୍ୟାରେଜ୍ ହେଲା ପରେ ଯଦି ବର୍ଷେ ଚେଷ୍ଟା କଲେନ ଆଉ କିଛି କଣ୍ଟ୍ରାସେପ୍ଟିଭ୍ ୟୁଜ୍ ନାଇଁ କରବାର, ଫର୍ଟିଲିଟି ଟାଇମ୍ ଜାନିଛନ୍, ହଜବେଣ୍ଡ ୱାଇଫ୍ ସବୁ ମାନେ କେନ୍ ଟାଇମ୍ ରିଲେସନ୍ ରଖଲେ ଛୁଆ ରହେସି, ଯେନ୍ଟା କି ଓଭୁଲେସନ୍ ପିରିୟଡ଼ ଭିତରେ ତମର ଆଇଡିଆ ଅଛି, ତଥାପି ଯଦି କନସିଭ୍ ନାଇଁ ହେଇପାରବାର ବର୍ଷେ ଚେଷ୍ଟା କଲା ପରେ, ଆଉ ଯଦି ୱାଇଫ୍‌ର ବୟସ 35 ବର୍ଷରୁ କମ୍ ହେଇଥିବା, ତ ସେଟା ହଉଛେ ଇନଫର୍ଟିଲିଟି ବୋଲିକିରି କୁହାଯାଏସି। ଆଉ ଯଦି ୱାଇଫ୍‌ର ବୟସ ଯଦି 35 ବର୍ଷରୁ ଅଧିକା ହେଇଗଲାନ, ଆଉ 6 ମାସ ଚେଷ୍ଟା କଲା ପରେ ବି ଯଦି ସକ୍ସେସ୍ ନାଇଁ ହେଇପାରବା, ସେଟାକେ ଇନଫର୍ଟିଲିଟି ବୋଲିକିରି କୁହାଯାଏସି। ସେନ୍ତା ସିମିଲାରଲି ଯଦି ହଜବେଣ୍ଡର ବି କିଛି ଅସୁବିଧା ଅଛି, ଯଦି ଧାତୁରେ କିଛି ଅସୁବିଧା ଅଛି କିଛି, ଯଦି ହଜବେଣ୍ଡଙ୍କର ମିଳାମିଶାରେ ଅସୁବିଧା ଅଛି କି ୱାଇଫ୍‌ର ବି କିଛି ସେକ୍ସୁଆଲ ଡିସଫଙ୍କସନ୍ ଅଛି କି ଆପଣଙ୍କର ଅନ୍ୟ କିଛି ରୋଗମାନେ ଅଛି, କିଛି ହରମୋନ୍ ପ୍ରୋବ୍ଲେମ୍ ଅଛି, ଯେନ୍ଥିରେ ଆପଣଙ୍କର କିଛି ଅସୁବିଧା ରହୁଛି, କି ଆଗରୁ ଗର୍ଭାଶୟରେ କିଛି ଟ୍ୟୁମର ଅଛି, ଏଣ୍ଡୋମେଟ୍ରିଓସିସ୍ ଅଛି, ସିଷ୍ଟ ଅଛି, ସେପ୍ଟମ୍ ଅଛି, ଏନ୍ତା କିଛି ବି ଯଦି ରୋଗ ଅଛି, ତ ଆପଣଙ୍କୁ ଆଉ ହେନ୍ତା 6 ମାସ କି ବର୍ଷେ ଟାକବାର ନାଇଁନ, ଇମିଡିଏଟଲି ଆସିକିରି ଦେଖା କରବାର ଅଛି। ତ ହେଥିଲାଗି ପହଲା ଆପଣ ସମସ୍ତଙ୍କୁ ଜାନବାକୁ ପଡ଼ବା ଯେ ଆପଣ କେତେବେଲେ ଆସିକି ମତେ ଦେଖା କରବେ। ପହଲା ହେଲା ଯଦି ସବୁ ଠିକ୍ ଥିବା, ଯଦି ବର୍ଷେ ତକ ଚେଷ୍ଟା କଲେ କନସିଭ୍ ନାଇଁ ହେଲେ ମତେ ଆସି ଦେଖା କରବେ। ଯଦି ବୟସ 35 ବର୍ଷରୁ କମ୍ ଅଛି, 35ରୁ ଅଧିକା ଅଛି ବୋଇଲେ 6 ମାସ ଚେଷ୍ଟା କଲା ପରେ ନାଇଁ ହେବା ବୋଇଲେ ଦେଖା କରବେ। ଆଉ ଯଦି କିଛି ଅଦର ପ୍ରୋବ୍ଲେମ୍ ଅଛି, ଯେନ୍ଥିରେ ଆପଣଙ୍କୁ ଇମିଡିଏଟ୍ କେୟାର ଦରକାର, ଯେନ୍ତା ଶୁକ୍ରାଣୁ ଶୂନ ଅଛି, ଫର ଏକ୍ଜାମ୍ପଲ୍ ହଜବେଣ୍ଡଙ୍କର କି ୱାଇଫ୍‌ର କିଛି ପ୍ରୋବ୍ଲେମ୍ ଅଛି, କିଛି ଟ୍ୟୁମର ଅଛି, ତ ସେତେବେଳେ ଆପଣଙ୍କୁ ଇମିଡିଏଟଲି ଆସିକି ଦେଖା କରବାକେ ପଡ଼ବା, ସେଟା ଆଉ ଟାକବାର ନାଇଁ। ତ ଇନକେ ଯେତେବେଳେ ଆସବେ, ସେତେବେଳେ ଆପଣଙ୍କର କାଣା କାଣା ଟେଷ୍ଟ କରାଯାଏସି? ଟେଷ୍ଟଟା ସବୁବେଳେ ଦୁଇ ଜଣଙ୍କର କରାଯାଏସି। ବହୁତ ଟାଇମରେ ଘାଏ ଘାଏ ଦେଖସି, ଘାଏ ଘାଏ ହଜବେଣ୍ଡ ଏକଲା ଆସିଥିବେ, ନାହେଲେ ୱାଇଫ୍ ଏକଲା ଆସିଥିବେ। ହେନ୍ତି ଆସିଲେ କିଛି ଲାଭ ନାଇଁ ଦିଏ। ଯଦି ଆପଣଙ୍କର ଟ୍ରିଟମେଣ୍ଟ, ମୁଇଁ ଚାହେଁସି 100% ଟ୍ରିଟମେଣ୍ଟ ହଉ। ଆଉ ଯଦି ଆପଣଙ୍କର ଯେନ୍ ଇନଫର୍ଟିଲିଟି ଯେନ୍ ହେସି, ଦୁହି ଲୋକ ହଜବେଣ୍ଡ ଆଣ୍ଡ ୱାଇଫ୍ 50-50% ରେସ୍ପନ୍ସିବଲ୍ ବୋଲିକିରି କହେସି। ତ ଯଦି ଆପଣ ଖାଲି ୱାଇଫ୍‌ର ଏକଲା ଆସିଲେ ବୋଇଲେ 50% ଟ୍ରିଟମେଣ୍ଟ ହେଲା, କି ହଜବେଣ୍ଡ ଏକଲା ଆସିଲେ ବୋଇଲେ 50% ଟ୍ରିଟମେଣ୍ଟ ହେଲା, ହେଲେ ଦୁହି ଲୋକ ଆସିଲେ ଯାଇକି ଟ୍ରିଟମେଣ୍ଟଟା ଭଲସେ ହେଇପାରସି। ତ ଯେତେବେଳେ ଆପଣ ଆସୁଛନ୍ ମୋର୍ ନିକେ, ସବୁବେଳେ ଚେଷ୍ଟା କରବେ ହଜବେଣ୍ଡ ୱାଇଫ୍ ଦୁହି ଲୋକ ଆସବେ, ଯେନ୍ଥିରେ ଆପଣଙ୍କର ଜଲ୍ଦି ସକ୍ସେସ୍ ହେସି, ଦୁଇ ଲୋକ ଚିକିତ୍ସାଟା ଠିକ୍ ସେ ହେଇପାରସି ଆଉ ଯାଞ୍ଚଟା ବି ଦୁଇ ଲୋକ ହେଇପାରସି। ତ ଯେତେବେଳେ ହଜବେଣ୍ଡ ୱାଇଫ୍ ମୋର୍ ନିକେ ଆସନ୍, ପହଲା କାଁ କରାହେସି, ତାଙ୍କର ଡିଟେଲ୍ ଆମେ ହିଷ୍ଟ୍ରି ନେସୁଁ। ହିଷ୍ଟ୍ରି ମାନେ ଆଗରୁ କାଣା କାଣା ଆପଣଙ୍କର ଟ୍ରିଟମେଣ୍ଟ ହେଇଥିଲା, କିଛି ଅପରେସନ୍ ହେଇଥିଲା କେଁ, କାଣା ମେଡିସିନ ଖାଇଥିଲେ କେଁ, ଆଉ କିଛି IUI ହେଇଥିଲା କି IVF ହେଇଥିଲା, କିଛି ଫେଲ୍ ହେଇଥିଲା, ଆମେ ଡିଟେଲ୍ ଆଗରୁ କାଣା ଚିକିତ୍ସା କରିଥିଲେ, ସବୁ ଡିଟେଲ୍ ହିଷ୍ଟ୍ରି ଆମର ଇନ ଡକ୍ଟର ମ୍ୟାଡାମ ଅଛନ୍, ତାପରେ କାଉନସିଲର ଅଛନ୍, ସେମାନେ ଆପଣ ଡିଟେଲ୍ ଆପଣଙ୍କର ଟୋଟାଲ ହିଷ୍ଟ୍ରିଟା ଆମର ନିଆଯାଏସି। ସେଟା ନିଆଯାଇ ସାରିଲା ପରେ ଆମେ ବହୁତ କିଛି ଜାନି ପାରସୁଁ। ସେଟା ହଉଛି ସମ୍ପୂର୍ଣ୍ଣ ଇମ୍ପୋର୍ଟାଣ୍ଟ ଷ୍ଟେପ୍। ସେଥିକି ଆମେ ମ୍ୟାକ୍ସିମମ୍ ଟାଇମ୍ ଦେସୁଁ ଯେ ଡିଟେଲ୍ ହିଷ୍ଟ୍ରିଟା ହଉଛି ବହୁତ ଇମ୍ପୋର୍ଟାଣ୍ଟ। କାରଣ ଆମେ ଜାନିପାରମା କି ଆପଣଙ୍କ ଆଗରୁ କାଣା ଟ୍ରିଟମେଣ୍ଟ କରାହେଇଥିଲା, ତାପରେ ଆଗକେ ଆଉ କାଣା କରିପାରମା, ଯେନ୍ଥିରେ ଆପଣଙ୍କ ଜଲ୍ଦି ସକ୍ସେସ୍ ହେଇପାରବା। ତାପରେ ନେକ୍ସଟ ହଉଛି ଆପଣଙ୍କ ହଜବେଣ୍ଡ ୱାଇଫ୍‌ର ଦୁଇ ଲୋକର ଏକ୍ଜାମିନେସନ୍ କରବାକେ ପଡ଼ସି। ପହଲା ହଜବେଣ୍ଡର ଆପଣଙ୍କ ସବୁ ଟୋଟାଲ ଏକ୍ଜାମିନେସନ୍ କରାଯାଏସି। ତାଙ୍କର କିଛି ଯେନ୍ତା ଆପଣଙ୍କର କ୍ଲିନିକାଲ ଏକ୍ଜାମିନେସନ୍, ଟେଷ୍ଟିସ୍‌ର ସାଇଜ୍ ହେଲା, ଭେରିକୋସିଲ୍ ଅଛେ କେଁ, କିଛି ଭାସ୍ ଡିଫରେନ୍ସ, ଅବଷ୍ଟ୍ରକ୍ଟିଭ ନନ୍ ଅବଷ୍ଟ୍ରକ୍ଟିଭ ଏଜୋସ୍ପର୍ମିଆ, ଏନ୍ତା ବହୁତ ସାରା କାରଣ ମାନେ ଏକ୍ଜାମିନେସନ୍ କଲେ ଜଣା ପଡ଼ସି। ତାପରେ ଧାତୁ ପରୀକ୍ଷା କରାଯାଏସି ହଜବେଣ୍ଡଙ୍କର, ତ ଧାତୁ ପରୀକ୍ଷାଟା ବହୁତ ଜଣଙ୍କର ଆମେ ଜାନି ପାରସୁଁ। ମୋର୍ ପାଖେ ବହୁତ ଜାଗାରେ ପେସେଣ୍ଟ ମାନେ ଆଏସନ୍, ଦେଖସି ତାର୍ ୱାଇଫର ସବୁ କିଛି ଟେଷ୍ଟ ହେଇଥିସି, କିନ୍ତୁ ହଜବେଣ୍ଡର କିଛି ନାଇଁ ହେଇଥାଏ। ତ ସେଥିର୍ଲାଗି ଆପଣଙ୍କର ଦୁଇ ଲୋକର ପହଲା ଆମେ ଏକାସେ ଆମେ ଯାଞ୍ଚଟା ଆରମ୍ଭ କରିଦେସୁଁ। ପହଲା ଆମେ ହଜବେଣ୍ଡର ସବୁ ଟେଷ୍ଟ ମାନେ କରାସି। ହଜବେଣ୍ଡର ଟେଷ୍ଟ ସବୁ ସରିଲା ପରେ ନେକ୍ସଟ ହଉଛେ ଆପଣଙ୍କ ୱାଇଫର ଟେଷ୍ଟ ମାନେ। ୱାଇଫର କାଣା କରାହବା? ୱାଇଫର ଯେନ୍ତା ଫାର୍ଷ୍ଟ ଇମ୍ପୋର୍ଟାଣ୍ଟ ଜିନିଷ ହଉଛେ ସମକର୍ନୁ ଅଲ୍ଟ୍ରାସାଉଣ୍ଡ। ଅଲ୍ଟ୍ରାସାଉଣ୍ଡରେ କଲେ ଆମେ ଗର୍ଭାଶୟ କେନ୍ତା ଅଛେ, ଓଭାରି କେନ୍ତା ଅଛେ, ତାପରେ ଆପଣଙ୍କର କିଛି ସିଷ୍ଟ ଅଛେ କେଁ, ଟ୍ୟୁମର ଅଛେ କେଁ, ବହୁତ ଜିନିଷ ଆମର ଜଣା ପଡ଼ସି ବାଇ ଅଲ୍ଟ୍ରାସାଉଣ୍ଡ। ଆଉ ଅଲ୍ଟ୍ରାସାଉଣ୍ଡ ଯେନ୍ଟା ଏଇନା ମୁଇଁ କରସି, ସେଟାକେ ଆଡଭାନ୍ସ ଅଲ୍ଟ୍ରାସାଉଣ୍ଡ କରାଯାଏସି, ସେଟାକେ ଟ୍ରାନ୍ସ ଭେଜିନାଲ ଅଲ୍ଟ୍ରାସାଉଣ୍ଡ ବୋଲିକି କୁହାଯାଏସି, TVS ବୋଲି, ତଳ ଆଡୁ କରାଯାଏସି। ତ ତାର ଆଡଭାଣ୍ଟେଜ କାଣା, ସେଥିରେ ଆମେ ବହୁତ ବଢିଆ କ୍ଲିୟର ଦେଖାଯାଏସି, ସଫା ଦିଶବା, ଯେନ୍ଥିରେ ଆପଣଙ୍କୁ ଜଣା ପଡବା କି ଆପଣଙ୍କର କେନ୍ଥିରେ ଅସୁବିଧାଟା ଅଛି। ସେଥିଲାଗି ଆଡଭାନ୍ସ ଅଲ୍ଟ୍ରାସାଉଣ୍ଡଟା, ଟ୍ରାନ୍ସଭେଜିନାଲ ଅଲ୍ଟ୍ରାସାଉଣ୍ଡ ଦ୍ୱାରା ଆମେ ଦେଖିଥିସୁଁ କି ସବୁ ଆପଣଙ୍କ ପୋଜିସନ ଠିକ୍ ଅଛି କି ନାହିଁ। ତାପରେ ନେକ୍ସଟ ହେଲା ଆପଣଙ୍କର ଯେତେ ହରମୋନ ଟେଷ୍ଟ ମାନେ କରାଯାଏସି, ବହୁତ ସାରା ହରମୋନ ମାନେ ଅଛେ ଯେନ୍ଥିରେ ଲାଗି ଆପଣ କନସିଭ୍ ହେବାରେ ଅସୁବିଧା ହେସି। ଯେନ୍ତା ଗୋଟେ ଏକ୍ଜାମ୍ପଲ ଦଉଛେ, ଥାଇରଏଡ ହରମୋନ ଗୋଟେ। ଥାଇରଏଡ ପ୍ରୋବ୍ଲେମ ଥିଲେ ବହୁତ ଲୋକର କନସିଭ୍ ହେବାରେ ଅସୁବିଧା ହେସି, ମେନ୍ସ ପ୍ରୋବ୍ଲେମ ହେସି, ହେଭି ବ୍ଲିଡିଂ ହେସି, ବହୁତ ସାରା ପ୍ରୋବ୍ଲେମ ହେସି। ତ ସମସ୍ତଙ୍କର ଥାଇରଏଡ ଟେଷ୍ଟ କରାଯାଏସି। AMH ବୋଲି ଗୋଟେ ହରମୋନ ଅଛେ, AMH ଆମେ ଜାନି ପାରସୁଁ କି ଏଗ୍ କ୍ୱାଲିଟି କେନ୍ତା ଅଛେ ଜଣା ପଡ୍ସି। ପ୍ରୋଲାକ୍ଟିନ ବୋଲି ଗୋଟେ ହରମୋନ ଅଛେ, ଯେତେ ଜଣା ପଡ୍ସି ଆପଣ କିଛି ତ ଅଦର କିଛି ହରମୋନ ପ୍ରୋବ୍ଲେମ ଅଛେ କେଁ। ତାପରେ ଆପଣଙ୍କର ଜଣଙ୍କ PCOD ଅଛେ, ସେଥିଲାଗି ବି କେତେଟା ଆପଣ ସ୍ପେସିଫିକ ଟେଷ୍ଟ ମାନେ କରାଯାଏସି। ଆଉ ଯେତେ ଲୋକ ବି ଆପଣ ସମସ୍ତେ ଆସିଛନ୍, ସମସ୍ତଙ୍କୁ ମୁଁ ଚାହେଁସି ଯେ ନିଜର ବ୍ଲଡ ଗ୍ରୁପ ଜାନବେ, ସମସ୍ତେ ନିଜର ବ୍ଲଡ ଗ୍ରୁପ ଜାନବେ। ତ ବହୁତ ଜଣ ମୁଇଁ ଦେଖମି ନିଜର ବ୍ଲଡ ଗ୍ରୁପ ନାଇଁ ଜାନିଥାନ୍। ଯଦି ମନେକର ମାର ଯଦି RH negative pregnancy ବୋଲି ଗୋଟେ ଜିନିଷ ଅଛି, ସେଟା ଆଗରୁ ଜାନବାଟା ବହୁତ ଦରକାର। ଯଦି ମଦର ନେଗେଟିଭ ବ୍ଲଡ ଗ୍ରୁପ ଅଛି, ଆଉ ଯଦି ହଜବେଣ୍ଡର ପଜିଟିଭ ବ୍ଲଡ ଗ୍ରୁପ ଅଛି, ସେ ଜାଗାରେ ଆପଣଙ୍କୁ RH negative pregnancy ହେବାର ବି ଚାନ୍ସ ଥିସି। ସେଥିରେ ଆପଣ ଅଲଗା ଆଡଭାନ୍ସ ଟ୍ରିଟମେଣ୍ଟ କରସୁଁ। ତ ସେଟା ଆପଣଙ୍କୁ ଜାନବାଟା ବହୁତ ଦରକାର। ହଜବେଣ୍ଡ ୱାଇଫର ସିବଲିଙ୍ଗ ଷ୍ଟାଟସ ଜାନବାଟା ବହୁତ ଦରକାର। ଥାଲାସେମିଆ ଅଛି କି ଜାନବାଟା ବହୁତ ଦରକାର। ନା, ବହୁତ ଜଣ ମୁଇଁ ଦେଖିଛେଁ, ଥରେ ଗୋଟେ ପେସେଣ୍ଟ ଆସିଥିଲେ ଆପଣଙ୍କ ବରପାଲିରୁ, ହଜବେଣ୍ଡ ୱାଇଫ ଦୁଇ ଲୋକର ସିକଲିଙ୍ଗ ଥିଲା, ସେମାନେ ନାଇଁ ଜାନିଥାଇ, କିନ୍ତୁ ଦୁଇ ଲୋକର ଛୋଟ ସିକଲିଙ୍ଗ ଥିଲା, କିନ୍ତୁ ସେଥିରେ ସେମାନେ ଜାନି ନାଇଁ ପାରତି। ଯେତେବେଳେ ଛୁଆ ଜନ୍ମ ହେଲା, ଦେଖିଲି ଛୁଆର ବଡ଼ ସିକଲିଙ୍ଗ ଅଛି, କିନ୍ତୁ ସେମାନେ, ଆମେ ପଚାରିଲି, ତମେ କେନ୍ତା ସିକଲିଙ୍ଗ ଟେଷ୍ଟ ନାଇଁ କରିଥାଇ? ମାନେ କି ଛୁଆକେ ଧରିକି ଆସିଥିଲେ ପହଲା ଥର ଲାଗି। ମୁଁ କହିଲି, ତୁମେ ସିକଲିଙ୍ଗ ଟେଷ୍ଟ ନାଇଁ କରିକି ତମେ କେନ୍ତି ଛୁଆ ଡେଲିଭରି ହେଇଗଲାନ? ନାଇଁ, ଆମେ ତ ନାଇଁ ଜାନିଥାଇ ଆମର ସିକଲିଙ୍ଗ। ତ ଏଥିରେ ଅସୁବିଧା କାଣା ହେଲା? ଛୋଟ ସିକଲିଙ୍ଗଟା ହଉଛି କିଛି ଅସୁବିଧା ନାଇଁ, ଯଦି ବଡ଼ ସିକଲିଙ୍ଗ ହେଲା ବୋଇଲେ ଛୁଆକେ ତାର ଜୀବନ ଯାକ ବ୍ଲଡ ଚଢ଼ଉଥିବ। ତା ମାର୍ ଲାଗି କଷ୍ଟ, ବାପା ମାର୍ ଲାଗି କଷ୍ଟ, ତାର ଲାଗି, ଛୁଆର ଲାଗି ବି ବହୁତ କଷ୍ଟ। ସେଥିଲାଗି ମୁଇଁ କେତେବେଳେ ନାଇଁ ଚାହେଁ କି ଗୋଟେ ବଡ଼ ସିକଲିଙ୍ଗର ଛୁଆଟେ ଜନ୍ମ କରୁ। ତ ସେଟା କେତେବେଳେ ଜଣା ପଡ଼ବା? ଯେତେବେଳେ ଆପଣ ସମସ୍ତେ ମ୍ୟାରେଜ ହେବା ଆଗରୁ କି ପରେ, ପହଲା ଯେତେବେଳେ ଆପଣଙ୍କର ନାଇଁ ପଡ଼ସି, ପ୍ରସ୍ତାବ ନାଇଁ ପଡ଼ସି ମ୍ୟାରେଜ ହେବାର ଲାଗି, ଆମର ପୁଅ ଝିଅ ଦେଖା ଦୁଖି କରସ, ସେତେବେଳେ କାଣା ମିଶାସ? ଜାତକ ମିଶାସ। କିନ୍ତୁ ଜାତକ ବେଶୀ ଇମ୍ପୋର୍ଟାଣ୍ଟ ହଉଛେ କାଣା? ତମର ସିବଲିଙ୍ଗ ଷ୍ଟାଟସ ଜାନବାଟା, ହଜବେଣ୍ଡ ୱାଇଫର ବ୍ଲଡ ଗ୍ରୁପିଂ ଜାନବାଟା, ସେଟା ନାଇଁ ଇମ୍ପୋର୍ଟାଣ୍ଟ। ଆମର ସଂସ୍କୃତିରେ ଅଛେ, ଜାତକ ମିଶନ କିଛି ଭଲ ଜିନିଷ କିଛି ଏଟା ନାଇଁ କହବା, ସେଟା ଭଲ ହେ। କିନ୍ତୁ ତାର ସାଙ୍ଗେ ଆମେ ସାଇନ୍ସକେ ବି ବିଶ୍ୱାସ କର୍ମା, କେତେ ଜିନିଷ ଅଛେ। ସାଇନ୍ସରେ କାଣା ଅଛି? ଆମର ତ ଦୁଇ ଲୋକ ସିବଲିଙ୍ଗ ଷ୍ଟାଟସ ଦେଖମା, ଦୁଇ ଲୋକ ବ୍ଲଡ ଗ୍ରୁପ ଦେଖମା, ୱାଇଫ ଛୁଆ କରିପାରବା କି ନାଇଁ, ତାର ସବୁ ବଡି ଫିଟ୍ ଅଛି କି ନାଇଁ ଜାନବାର ଲାଗି ତାର ହିମୋଗ୍ଲୋବିନ୍ ଯାଞ୍ଚ କର୍ମା। ତାପରେ ତାର ଆମେ ସବୁ ଭାଇରାଲ ଷ୍ଟାଟସ ଦେଖସୁଁ, HIV test କରାଯାଏସି, ହେପାଟାଇଟିସ୍ କରାଯାଏସି। କେତେବେଳେ କରବେ? ଯେତେବେଳେ ଆପଣ ଛୁଆର ଲାଗି ପ୍ଲାନ୍ କରୁଛନ୍, ତାର ଆଗରୁ ଏଟା ମାନେ ସବୁ କମ୍ପଲସରି ହେ। ସେଟା କରିକି ତାପରେ ଛୁଆର ଲାଗି ଆପଣ ପ୍ଲାନ୍ କରବେ ବୋଇଲେ ଗୋଟେ ସୁସ୍ଥ ଛୁଆଟେ ହେବାର ଚାନ୍ସେସଟା ବେଶୀ ରହେସି। ତ ଏଟା ହେଲା ମିନିମମ୍ ଟେଷ୍ଟ ମାନେ ସମସ୍ତଙ୍କର କରାଯାଏସି। ତାର ସାଙ୍ଗେ ଆପଣଙ୍କର ଗୋଟେ ହଉଛେ ୱାଇଫର ଆଉ ଗୋଟେ ଟେଷ୍ଟ। ମତେ ପଚରାସନ୍, ସାର୍, ଆମେ ଗୋଟେ ୟୁଟ୍ୟୁବରେ ଗୋଟେ ଦେଖିଥିଲି, ଜଣେ ଗୋଟେ ପେସେଣ୍ଟ ପଚାରିଥିଲେ, ସେ ଆସିଥିଲେ ରାଉରକେଲାରୁ। ତାର ମତେ ଗୋଟେ ୟୁଟ୍ୟୁବରେ ମୁଇଁ ଦେଖିଲି, ସେନ ଗୋଟେ HSG test କରସନ୍, ସେଟା ବହୁତ କାଟସି ବୋଲିକି ସେ ଭିଡିଓରେ ମତେ ଦେଖୁଥିଲେ। ଦେଖିଲି ବୋଇଲେ ମତେ ବହୁତ ଡର ଲାଗୁଛେ, ବୋଇଲେ ସେ ଟେଷ୍ଟ ବି କରାହେବା କାଇଁ ନ, ଆଉ କେନ୍ତା କର୍ମି ବୋଲିକି ମତେ ଡର ଲାଗୁଛେ ବୋଲିକି ମତେ ପଚରାଲେ। ବୋଇଲେ HSG test ବୋଇଲେ କିଏ ଜାନିଛ? HSG test ହଉଛେ ଗୋଟେ ଟ୍ୟୁବ୍ ଟେଷ୍ଟ, ଯେନ୍ଟା ଆଗର କାଲୁ କରାହଉଥିଲା, ମୁଇଁ ନାଇଁ କରେ ସେଟା। କାରଣ ସେଟା ପେନ୍ ହେସି। କାରଣ ସେଟା ଗୋଟେ ଆପଣଙ୍କର ଡାଏ ଟେଷ୍ଟ କରସୁଁ, ଟ୍ୟୁବ୍ ଦୁଇଟା ଖୋଲା ଅଛି କି ନାଇଁ ଦେଖାଯାଏସି, ସେଟା ଏକ୍ସରେ ମାଧ୍ୟମରେ କରାଯାଏସି। ସେଟା ମୁଇଁ ନାଇଁ କରେ, କାହେଲେ କି ପେନ୍ ହେସି ବୋଲିକିରି। ତ ତା ଜାଗାରେ ମୁଇଁ କାଁ କରସି, ତାର ଯୋଉ ଭଲଟା ଯେନ୍ଥିରେ ଆପଣଙ୍କ ପେନ୍ ନାଇଁ ହୁଏ, ସେଟାକେ SIS ବୋଲିକିରି କୁହାଯାଏସି। ତ ମୁଇଁ SIS ଟେଷ୍ଟଟା କରସି, ଯେନ୍ଟା ଅଲ୍ଟ୍ରାସାଉଣ୍ଡ ମାଧ୍ୟମରେ କରାଯାଏସି, ସେଥିରେ ବି ସେ ଟ୍ୟୁବ୍ ଖୋଲା ଅଛି କି ଜଣା ପଡ଼ବା, କିନ୍ତୁ ପେନ୍ ନାଇଁ ହୁଏ। ତ ଟ୍ୟୁବ୍ ଟେଷ୍ଟ କରିକି ଆମେ ଜାନି ପାରମା ଯେ ଆପଣଙ୍କର, କାହିଁକିନା ବହୁତ ଜାଗାରେ ମୁଇଁ ଦେଖୁଛେଁ ଆରାଉଣ୍ଡ 25ରୁ 30% ଯେନ୍ ଛୁଆ ପିଲା ଜାଗା ନାଇଁ ହେଇପାରବା, ସେଟା ଡ୍ୟୁ ଟୁ ଟ୍ୟୁବାଲ ପ୍ରୋବ୍ଲେମ୍। ମାନେ ତ ସବୁ ଠିକ୍ ଥିବା, ଟ୍ୟୁବ୍ ବ୍ଲକେଜ୍ ଥିବା। ଟ୍ୟୁବ୍ ବ୍ଲକେଜ୍ ଥିଲେ ଆପଣ କନସିଭ୍ ହେବାର ଅସୁବିଧା ହଉଛି। ତ ଲାଷ୍ଟରେ ଆପଣଙ୍କର ଆଉ ଗୋଟେ ଯେନ୍ଟା ଆମେ କରସି, ଯଦି ମନେକର ଯେନ୍ମାନଙ୍କର ଅନଏକ୍ସପ୍ଲେନ୍ଡ ଇନଫର୍ଟିଲିଟି ଅଛେ କି ଟ୍ୟୁବ୍ ପ୍ରୋବ୍ଲେମ୍ ଅଛେ କି ଅଦର କିଛି, ବହୁତ ବଡ଼ ଚେଷ୍ଟା କଲେ ନା ସକ୍ସେସ୍ ନାଇଁ ହେଇପାରବା, ତ ସେମାନଙ୍କ ଜାନବାର ଲାଗି ଗୋଟେ ଡାୟଗ୍ନୋଷ୍ଟିକ୍ ହିଷ୍ଟ୍ରୋଲାପ୍ରୋସ୍କୋପି ବୋଲିକିରି କରାଯାଏସି। ମାନେ ସେଥିରେ ଗୋଟେ ଛୋଟ ହୋଲ୍ କରିକିରି ଆମେ ଗୋଟେ ସେଟାକେ ଦୂରବୀନ ଅପରେସନ୍ ଯେନ୍ଟା ଆପଣ ବୋଲସନ୍, ବହୁତ ଜାଗାରେ ଆପଣ ବୋଲସନ୍ ସେଟାକେ ଲାପ୍ରୋସ୍କୋପି ବୋଲସନ୍। ତ ସେଥିରେ ଆମେ କରିକି କାଁ ଦେଖସୁଁ, ଛୋଟ କଣା ଗୋଟେ, ପେଟ କାଟବା ଦରକାର ନାହିଁ, ଛୋଟ କଣା ଗୋଟେ କରିକି ଦେଖିଦେସୁଁ କି ଟ୍ୟୁବ୍ ଖୁଲା ଅଛି କି ନାହିଁ, ଗର୍ଭାଶୟ ଭିତର ଠିକ୍ ଅଛି କି ନାହିଁ। ହିଷ୍ଟ୍ରୋସ୍କୋପି କରିକି ଫୁଲ୍ ଘର ଭିତରଟା ଦେଖାଯାଏସି। ତାପରେ ଆପଣ ଲାପ୍ରୋସ୍କୋପି କରିକି ଟ୍ୟୁବ୍ ଆପଣଙ୍କର ଓପନ୍ ଅଛି କି ନାହିଁ ଜଣା ପଡ଼ବା। ସେଟା ହଉଛି ତାମାନେ ଗୋଲ୍ଡ ଷ୍ଟାଣ୍ଡାର୍ଡ କନଫର୍ମେଟରି ଟେଷ୍ଟ। ତ ହେନ୍ତା ସବୁ ଆପଣଙ୍କର ଉପାୟ ମାନେ ଅଛି, ଯେନ୍ଥିରେ ଆମେ ଦେଖିକିରି ଆମେ ଜାଣିପାରସୁଁ କି ସମସ୍ତଙ୍କର ମାନେ କାହା ହେଲେ ଛୁଆ ପିଲା କନସିଭ୍ ନାଇଁ ହେଇପାରବାର୍। ଆଉ ସବୁବେଳେ ଯେନ୍ତା ମୁଁ କହିଲି, ହଜବେଣ୍ଡ ୱାଇଫ ଦୁହି ଲୋକ ଟେଷ୍ଟ କଲେ ଏକା ଜାଣିପାରମା କି ଆପଣଙ୍କର କାହାର ଲାଗି ଅସୁବିଧା ହଉଛି, କେନ୍ ପ୍ରୋବ୍ଲେମ୍ ଅଛି। କିନ୍ତୁ ଦୁଇ ଲୋକର ପ୍ରୋବ୍ଲେମ୍ ଥିଲା, ତ ଦୁଇ ଲୋକର ଆମେ ଜଲ୍ଦି ଟ୍ରିଟମେଣ୍ଟ କରିକି ଠିକ୍ ହେଇପାରସି। ଆଉ ଆଜି ଗୋଟେ ସମ୍ପୂର୍ଣ୍ଣ ଇମ୍ପୋର୍ଟାଣ୍ଟ ଜିନିଷ କହବାର୍ ଲାଗି ଚାହୁଁଛେ। ଆର୍ ଗୋଟେ ଯେନ୍ଥିରେ ବହୁତ ମାନେ ହଜବେଣ୍ଡ ୱାଇଫ ମାନେ ସଫର ହଉଛନ୍, ବହୁତ ଟାଇମ୍ ଲାଜେ ହେସନ୍ କହବାର୍ ଲାଗି, କହି ନାଇଁ ପାରନ୍, ସେଟା ହଉଛି ସେକ୍ସୁଆଲ ଡିସଫଙ୍କସନ୍। ତ ସେଟା ଆପଣ ଡକ୍ଟରଙ୍କ ଆଗେ ଆପଣଙ୍କର ଓପନ୍ ଅପ୍ ହେବାକେ ପଡ଼ବା, ନିଜେ ଖୁଲିକିରି ଅସୁବିଧାଟା କହବାକେ ପଡ଼ବା। ସେକ୍ସୁଆଲ ଡିସଫଙ୍କସନ୍ ମାନେ କାଣା? ମୋର୍ ନିକେ ଗୋଟେ ପେସେଣ୍ଟ ଜଣେ ଆସିଥିଲେ, ସେ କୋରାପୁଟରୁ ଆସିଥିଲେ। ସେମାନେ ମ୍ୟାରେଜ୍ ହେଇଯିବାର 4 ବରଷ ହେଇଥିଲା ନା, ଥରେ ହେଲେ ବି ତାଙ୍କର ମିଳାମିଶା ନାଇଁ ହେଇପାରିଥାଏ। କାଁ ହଉଛି, ତାଙ୍କର କାଁ ପ୍ରୋବ୍ଲେମ୍ ଥିଲା? ସେକ୍ସୁଆଲ ଡିସଫଙ୍କସନ୍ ବୋଲିକିରି କୁହାଯାଏ। ତାଙ୍କ ମିଳାମିଶାରେ ଅସୁବିଧା ହଉଥିଲା। ୱାଇଫ କମ୍ପ୍ଲେନ୍ ଥିଲା, ଆମେ ମିଳାମିଶା କଲେ ଆମକୁ ପେନ୍ ହଉଛି। ୱାଇଫର କମ୍ପ୍ଲେନ୍ ଥିଲା, ସିଭିୟର ପେନ୍ ହଉଛି। ତ ସେଟାକେ ଆମେ ମେଡିକାଲ ଭାଷାରେ କୁହାଯାଏସି ଭେଜିନିସମସ୍ ବୋଲିକି। ତ ତାର ଚିକିତ୍ସା ଅଛି, ଟ୍ରିଟମେଣ୍ଟ କରିକି ଆମେ ତାହାକେ ଠିକ୍ କରିଦେଇ ପାରମୁ। ତ ସେଥିର୍ଲାଗି ଆପଣଙ୍କର ତା ବହୁତ ଜିନିଷ ଅଛି, ଯେନ୍ଟା ଆପଣ ଆରାଉଣ୍ଡ 15% ଯେନ୍ ଛୁଆ ପିଲା ନାଇଁ ହେବା ଡ୍ୟୁ ଟୁ ସେକ୍ସୁଆଲ ଡିସଫଙ୍କସନ୍। ମିଳାମିଶାରେ ହଜବେଣ୍ଡର କେତେ ଲୋକର ଇରେକ୍ଟାଇଲ୍ ଡିସଫଙ୍କସନ୍ ଅଛି, କେତେ ଲୋକର ପ୍ରିମେଚୁର ଇଜାକୁଲେସନ୍ ଅଛି, ୱାଇଫ ମାନଙ୍କର କେତେ ଲୋକର ପ୍ରୋବ୍ଲେମ୍ ଅଛି। କିନ୍ତୁ ଆପଣ ସେ ଅସୁବିଧା ମାନେ ମତେ ଖୁଲିକି ଆସି କହିବାର ଅଛି, ନାଇଁ ସାର୍, ଆମର ଏଇ ପ୍ରୋବ୍ଲେମଟା ଅଛି, ପର୍ସନାଲ ପ୍ରୋବ୍ଲେମ ରହୁଛି ବୋଇଲେ ଯାଇକିନା ଆମେ ଠିକ୍ ଆପଣଙ୍କ ଚିକିତ୍ସାଟା ହେଇପାରବା, ଠିକ୍ ସେ ଆପଣ ଜଲ୍ଦି ସକ୍ସେସଫୁଲ ହେଇପାରବା। ତ ଏଇଟା ଗୋଟେ ସମସ୍ତଙ୍କର ଲାଗି ଆୱାରନେସ୍ ଥିଲା ଆଜି। ମତେ ବହୁତ ଜଣ ପଚାରିଥିଲେ, ନାଇଁ ସାର୍, ଆମର ଇନଫର୍ଟିଲିଟିରେ କାଣା ଇଭାଲୁଏସନରେ କାଣା ଟେଷ୍ଟ କରାଯାଏସି, କେନ୍ କେନ୍ଟା ଯାଞ୍ଚ କରାଯାଏସି, ସେଟା ସମସ୍ତଙ୍କର ଆଇଡିଆ ହେବା ବୋଲିକିରି। ଆଉ ଏ ଟୋଟାଲ ପ୍ରୋସେସଟା hardly it will take 2 hours, 2 ଘଣ୍ଟା ଭିତରେ ସବୁ ହେଇଯାଏସି। କିନ୍ତୁ ଆପଣ ସବୁ ଷ୍ଟେପ୍କେ ଯିବାଟା ବହୁତ ଇମ୍ପୋର୍ଟାଣ୍ଟ। ଆଉ ସମ୍ପୂର୍ଣ୍ଣ ଲାଷ୍ଟ ହେଲା କାଉନସିଲିଂ। କାଉନସିଲିଂ, ଆମେ ଦୁଇଟା କାଉନସିଲିଂ କରାଯାଏସି। ପହିଲା କାଉନସିଲିଂ ହଉଛି ଡାଏଟ୍ କାଉନସିଲିଂ। ଡାଏଟ୍ ମାନେ ଆପଣ କାଣା ଖାଇବେ? ବହୁତ ଜଣ ମତେ ଆସି ପଚରାସନ୍ ଯେ ସାର୍, ଆମେ କାଣା ଖାଇମୁ, କେନ୍ଟା ଖାଇଲେ ଜଲ୍ଦି କନସିଭ୍ ହେବା? ସେଟା ତାଙ୍କର ମନ ଭିତରେ ସବୁବେଳେ ଡାଉଟ୍ ଥିସି। ସେଟା ସମସ୍ତେ ଆମର ଡାଏଟିସିଆନ୍ ମ୍ୟାଡାମ୍ ଅଛନ୍, ସେ ସମସ୍ତେ ଯେତେ ଲୋକ ବି ଆସିବେ, ସେ ସମସ୍ତେ ଡାଏଟ୍ କାଉନସିଲିଂ କରିବେ। ଆଉ ସେକେଣ୍ଡ ଆଉ ଗୋଟେ ହଉଛି ଇମ୍ପୋର୍ଟାଣ୍ଟ ଆପଣଙ୍କର ସାଇକୋଲୋଜିକାଲ କାଉନସିଲିଂ। ସାଇକୋଲୋଜି, ଆମର ସାଇକୋଲୋଜିଷ୍ଟ ବି ଅଛନ୍ ମ୍ୟାଡାମ୍। ସେ ଆପଣ ଯେନ୍ମାନଙ୍କର ମୋନିକେ ବହୁତ ଜଣ ପେସେଣ୍ଟ ମାନେ ଆସନ୍, ସେମାନଙ୍କର କାଁ ଯେ ବହୁତ ଷ୍ଟ୍ରେସ୍ ଥିସି। ମାନେ ମତେ ଆସି ଗୁଡ଼େ ପଡ଼ି ଯାଏସନ୍, ନାଇଁ ସାର୍, ଆମ ଦେଖୁନ୍, ମତେ ଆମ ପରିବାରରେ, ଆମ ସମାଜରେ, ବହୁତ ସୋସାଇଟିରେ ବହୁତ କଥା ଶୁଣବାକେ ପଡୁଛି, ଆମକୁ ଯେନ୍ତା ହେଲେ ଛୁଆଟେ ଦେଇଦଉନ୍, ଯେନ୍ତା ହେଲେ ଆମକୁ ଛୁଆଟେ କରିଦଉନ୍ ବୋଲେ ଗୁଡ଼େ ପଡ଼ି ଯାଏସନ୍, କାନ୍ଦସନ୍, ମାନେ ଏତେ ତାଙ୍କର ଷ୍ଟ୍ରେସ୍ ଥିସି ମନ ଭିତରେ। ତ ଯେନ୍ମାନଙ୍କର ଷ୍ଟ୍ରେସ୍ ଅଧିକା ହେସି, କାଣା ହେସି, ତାଙ୍କର ବ୍ରେନ୍ ଗୋଟେ କର୍ଟିସଲ ବୋଲି ଗୋଟେ ହରମୋନ ବାହାରସି, ସେ କାଣା କରସି, ଆପଣଙ୍କର ଆହୁରି ଫର୍ଟିଲିଟି କମେଇ ଦେସି। ତ ଏଥିଲାଗି ଯେନ୍ମାନେ ଷ୍ଟ୍ରେସ୍ରେ ରହୁଛନ୍, ତାଙ୍କୁ ତାଙ୍କ ଷ୍ଟ୍ରେସ୍ କମାବାଟା ବହୁତ ଦରକାର, ଟେନସନ୍ କମାବାଟା ବହୁତ ଦରକାର। ଏଥିଲାଗି ଆମର ସାଇକାଟ୍ରି ମ୍ୟାଡାମ୍ ବି ଅଛନ୍, ଆପଣ ସେଥିରେ ଆପଣ ଯେନ୍ମାନଙ୍କର ଷ୍ଟ୍ରେସ୍ ରହୁଛେ, ତାର କାଉନସିଲିଂ ବି କରିପାରିବେ। ତ ସେଥିରେ ଆପଣ ଡିଟେଲ୍ ଆପଣଙ୍କୁ ବୁଝାବେ, କେନ୍ତି ଆପଣ ଷ୍ଟ୍ରେସ୍ କମା ହେବା। ବେଶୀ ଯଦି ହେଲେ ଆମର କ୍ଲିନିକାଲ ସାଇକାଟ୍ରି ଯେନ୍ମାନେ ଅଛନ୍, ସେଥିରେ ଆମେ କନସଲଟେସନ୍ କର୍ମା। ତ କିନ୍ତୁ ଆପଣ ସମସ୍ତଙ୍କୁ ଗୁଟେ ମୁଇଁ ଆଡଭାଇସ୍ ଦଉଛେ ଯେ ଆପଣ ନିଜର ଟେନସନ୍ କମାବେ। ଆପଣ ଇ ଜାଗାକେ ଆସିଛନ୍ ବୋଇଲେ ସବୁ ଟେନସନ୍ ଆମକୁ ଦେଇଦଉନ୍। ଯେତେ ଆପଣ ଆସିଛନ୍, ଆପଣ ରିଲାକ୍ସ ହେଇକି ଯାଉନ୍। ଯାହା ଅସୁବିଧା ଅଛି ଆପଣ ଆମକୁ ସେୟାର, ଯେତେବେଳେ ଅସୁବିଧାଟା ସେୟାର କରିବେ, ସେତେବେଳେ ଆପଣଙ୍କର ସକ୍ସେସଟା ଜଲ୍ଦି ହେସି। ଆପଣ ଯେନ୍ତା ମନ୍ଦିର ଆଇଲେ ଗୋଟେ ଶାନ୍ତି ଲାଗି ଯାଏସନ୍, ଏଇ ଜାଗାକେ ଗୋଟେ ମନ୍ଦିର ହିସାବରେ ଭାବ। ଏନକେ ଆସିଲେ ଆମେ ସବୁ ଟେନସନ୍ ଫ୍ରି ହେଇକି ଯିମୁ। ତ ସେଇ ହିସାବରେ ଆପଣ ଦେଖିବେ, ବହୁତ ଜଲ୍ଦି ଆପଣଙ୍କ ସକ୍ସେସ୍ ହେବା। ଆଉ କେତେ ଲୋକ ଥରେ କେହି ଆସି, କେତେ ଲୋକ ପାଞ୍ଚ ଥର ବି ଲାଗ୍ସି। କାରଣ ସମସ୍ତଙ୍କର ବଡି ସମାନ ନୁହେଁ, ସମସ୍ତଙ୍କର BMI ସମାନ ନୁହେଁ, ସେ ସମସ୍ତଙ୍କର ହରମୋନ ପ୍ରୋଫାଇଲ ସମାନ ନୁହେଁ, ସେ ସମସ୍ତଙ୍କର ଶରୀର ଏନ୍ତା ଗଠନ ଅଲଗା ଅଲଗା, ସମସ୍ତଙ୍କର ରୋଗ ଅଲଗା ଅଛି। ତ ସେଥିଲାଗି ଅଧୈର୍ଯ୍ୟ ହେବାର ନାଇଁନ। କେତେ ଲୋକଟା ଆସି ମାସରେ ସକ୍ସେସ୍ ହେଇଯିବା, କେତେ ଲୋକ 6 ମାସ ବି ଲାଗ୍ବା। ତ ସେଥିଲାଗି ଧୈର୍ଯ୍ୟ ଧରବା। କେତେ ଲୋକ ସିମ୍ପଲ ନ୍ୟାଚୁରାଲି ବି ହେଇଯିବା, କେତେ ଲୋକ IUI ଲାଗ୍ବା, କେତେ ଲୋକ ଟେଷ୍ଟ ଟ୍ୟୁବ୍ ବି କରବାକେ ପଡ଼ବା। ତ ସମସ୍ତଙ୍କର ଅଲଗା ଅଲଗା ପୋଜିସନ୍ ଅଛି। ତ ସେଇ ହିସାବରେ ତମର ଲାଗି କେନ୍ଟା ବେଷ୍ଟ ଯେନ୍ଟା ହେବା, ସେଟା ଡିସିଜନ ମୋର ଉପରେ ଛାଡ଼ିଦେବେ। କିନ୍ତୁ ଆପଣଙ୍କର ଇମ୍ପୋର୍ଟାଣ୍ଟ ହେଲା ଆପଣଙ୍କ ସେ ଯେନ୍ ଟ୍ରଷ୍ଟ, ସେଥିରେ ଆପଣ ନେଇକରି ଆଗକେ ବଢ଼ବାର ଅଛି, ଯେନ୍ଥିରେ ଆପଣଙ୍କର ଅଧୈର୍ଯ୍ୟ ନାଇଁ ହେବେ, ଟେନସନ୍ ନାଇଁ ନେବେ, ରିଲାକ୍ସ ହେଇକି ଯେନ୍ ହିସାବରେ ଆପଣ ଯେନ୍